ମୋର ଜରାକେଶ୍ୱରୀ ନରସିଂହ ଭଗବାନ କି ଜୟ। ଜୁହାର ମୋର ଭାଇ ଦାଦା ନାନୀ ବହେନ ମାନେ, ମୁଇଁ ଆପଣଙ୍କର ଜେ ପ୍ରିନ୍ସ। ଆଉ ଯେନ୍ତା ଆପଣ ସମସ୍ତେ ଜାନିଥିବେ, ନୃସିଂହ ଚତୁର୍ଦ୍ଦଶୀ ମେଲା 2024, ଯେନ୍ଟା କି ଆମର୍ ନରସିଂହ ଭଗବାନର ତାଙ୍କର ଜନ୍ମ ମହୋତ୍ସବ ମନା ହେସି। ତ ସେ ଉପଲକ୍ଷେ ହରିଶଙ୍କରରୁ ନରସିଂହନାଥ ଲୋକମାନେ ଯାଏସନ୍, ନରସିଂହନାଥରୁ ବି ହରିଶଙ୍କର ଲୋକମାନେ ଆଏସନ୍। ଦୁଇ ପୀଠର ଦର୍ଶନ କରସନ୍, ଯେନ୍ଟା କି ଗନ୍ଧମାର୍ଦ୍ଦନର ଆଲୌକିକ ପର୍ବତ ରହିଛେ, ବିଭିନ୍ନ ପ୍ରକାର ଜଡ଼ିବୁଟି ମାନେ ଚେରିମୂଲି ରହିଛେ। ତ ସେଟା ଗୁଟେ ତ ଅନ୍ୟ କଥା। ଆଉ ଇ ଦିନେ ନୃସିଂହ ଚତୁର୍ଦ୍ଦଶୀ ମେଲା ଦିନେ ଯେ ନରସିଂହ ଭଗବାନଙ୍କ ଦର୍ଶନ କଲା, ହରିଶଙ୍କର ଭଗବାନ ଦର୍ଶନ କଲା, ହରିଶଙ୍କର ଭଗବାନରୁ ନରସିଂହନାଥ ବି ଦର୍ଶନ କଲା, ତ ବହୁତ ଆଲୌକିକ ପୁଣ୍ୟ ମିଲସି। ତ ଇଟା ସେ ଯେ ଦର୍ଶନ କରିଛେ ସେ ଏକା ଜାନି ପାରବା। ତ ସେ ଦର୍ଶନ କେ କରବାର୍ ଲାଗି ଆମେ ବି ଯାଉଛୁଁ। ଆଉ ଆମେ ବହୁତ ଇଚ୍ଛା କରୁଛୁଁ ନରସିଂହ ଭଗବାନକେ ଦେଖବାର୍ ଲାଗି, ତାଙ୍କର ଜନ୍ମ ମହୋତ୍ସବରେ ଆମେ ବି ଟିକେ କିଛି ହାତ ବଟାବାର୍ ଲାଗି। ତ ଆମେ ସେଟା କର୍ମା। ଆଉ ଯେନ୍ତା ଜାନିଛନ୍ କେଦାରନାଥ ଆଉ ଟୁଙ୍ଗନାଥ ତ ବହୁତ ବଡ଼୍ ବଡ଼୍ ଟ୍ରେକ୍ ମାନେ ହେ। ଯଦି ଓଡ଼ିଶାର ଯେନ୍ ଫେମସ୍ ଟ୍ରେକ୍ ହଉଛେ, ହେଟା ହଉଛେ ନରସିଂହ ଚତୁର୍ଦ୍ଦଶୀ ମେଲା ଟ୍ରେକ୍, ଯେନ୍ଟା ନରସିଂହନାଥରୁ ହରିଶଙ୍କର ଗଲେ ହେବା, ହରିଶଙ୍କରରୁ ନରସିଂହନାଥ ଗଲେ ବି ଚଲବା। ତ ସେ ଟ୍ରେକ୍ କେ ଆମେ କରବାର୍ ଲାଗି ଯାଉଛୁଁ, ଆମର୍ ରୋଡ୍ ସାଇଡ୍ କ୍ୟାମେରା ବାଲା ଟିମ୍, ଗନ୍ଧମାର୍ଦ୍ଦନ ଗୁଟେ ସତ୍ କଥାର ଟିମ୍ ସାଙ୍ଗେ। ତ ଚାଲ ଦେଖମା ସେମାନେ ବାହାରଲେ କି ନି ବାହାରଲେ ଯେ। ଦେଖି ପାରୁଥିବ ରୋଡ୍ ସାଇଡ୍ କ୍ୟାମେରା ବାଲା ଆମର୍ ପ୍ରୀତିଶ ଭାଇ, ଆଉ ଆମର୍ ପ୍ରଡ୍ୟୁସର। ଦେଖ, ପ୍ରଡ୍ୟୁସର ମାନଙ୍କର ବହୁତ କବାର, ଆମର୍ ଥବିର ସାର୍। ଜଷ୍ଟ ମୁଇଁ କୁଦରୁ ତୁଲିକିରି ଆନି, ଚାଷୀ ଲୋକ୍ କିନି ଆମେ। Producer, as a producer, as a farmer, ଆମେ ସବୁବେଲେ ବିଜି। ଚାଷୀ ମାନେ ଏକା କରୋଡ଼ପତି ଅଛନ୍ ଇଛନ୍। ଦେଖି ପାରୁଥିବ ନରସିଂହନାଥରେ କେନ୍ତା ଗାଡ଼ି ମାନଙ୍କର ଭିଡ଼ ଲାଗିଛେ। ଗାଡ଼ି ମାନଙ୍କର ଯଦି ଏତେ ଭିଡ଼ ଲାଗିଛେ ବୋଇଲେ ସେଥିରେ ଗୁଟେ ଗୁଟେ ଗାଡ଼ିରେ 10 ଲୋକ୍, 20 ଲୋକ୍ ବସିଥିବେ, ସେଟା କେତେ ଭିଡ଼ ରହେବା, ହେଟା ଆମେ ଦେଖବାର୍ ଲାଗି ଯାଉଛୁଁ। ତ ବର୍ତ୍ତମାନ ଆମେ ପହଞ୍ଚି ଗଲୁନ ଭିଡ଼ ଭାଡ଼ର ଯାତ୍ରାକେ। ଆଉ ଭିଡ଼ ଭାଡ଼ ହେଲେ ଯାତ୍ରା ନି ଥିଲେ କାଣା ଭିଡ଼ ଭାଡ଼? ଯାତ୍ରା ଟାଇମରେ ଭିଡ଼ ଭାଡ଼। ତ ଦେଖ ଲୋକମାନେ କେତେ ଅଛନ୍। ଦେଖି ପାରୁଥିବ ନରସିଂହନାଥରେ ଏଟା ଧୁକା ପବନ ହେବାର ଲାଗି ଷ୍ଟାର୍ଟ ହେଇ ବସଲାନ। ଆଉ ସବସ୍କ୍ରାଇବ ଜେ ପ୍ରିନ୍ସ ବ୍ଲଗ, ସବସ୍କ୍ରାଇବ। ଜିନିଷଟାକେ ଲୋକମାନେ ଦେଖବାର୍ ଲାଗି ବହୁତ ଆଗ୍ରହ ଆଏସନ୍। ଦେଖ ନରସିଂହନାଥରେ କେତେ ଭିଡ଼ ଅଛେ ଦେଖ। ଦେଖ ଆର୍ ତ ଜିନ୍ଦା ମୂର୍ତ୍ତି ମାନେ। ଜୟ ନୃସିଂହ ଭଗବାନ କି ଜୟ, ଜୟ ମୋର ଜରାକେଶ୍ୱରୀ କି ଜୟ, ଜୟ ଗନ୍ଧମାର୍ଦ୍ଦନ। ଦେଖି ପାରୁଥିବ ଲୋକମାନେ କେନ୍ତା ଭିଡ଼ ଅଛନ୍, ଭକ୍ତମାନଙ୍କର ପୁରା ସମାଗମ ଲାଗିଛେ। ଆଉ ଇଟା ଦେଖି ପାରୁଥିବ ମନ୍ଦିରର ସାଇଡ୍‌ରେ ଯେନ୍ ଝରଣା ଯାଇଛେ, ସେଟା ରାସ୍ତା ଇଟା। ଆଉ ଦେଖି ପାରୁଥିବ ଇଟା ଆମର ଗ୍ରୁପ୍, ପ୍ରିତେଶ ଭାଇ, ଆମର ଥବିର ସାର୍, ଆଉ ସବେ ଟିକେ ଗହଦି ଗହଦା ଯାଇଛୁ ତ ଗାଧମୁ ବୋଲୁଥିନୁ ଆମେ। ଏବେ ଆମେ ଆସିଥିଲୁ, ଆକ୍ଚୁଆଲି ଏନ୍କେ ପହଞ୍ଚିଲା ପରେ ଗାଧବାର୍ ଲାଗି ଆସିଥିଲୁ ଆଉ। ବାଃ, ଯାତ୍ରା ହେଲେ କାଣା ଦେଖିବା ପରେ ଯେନ୍ ପାଏନ୍ ବର୍ଷି ଦଉଛେ ଯେ। ହେଁ? ବର୍ଷା ପୁରା ମାହୋଲ ଖରାପ କରିଦେଲା। ମେନ୍ ଟାଇମରେ ଏଟା ଲେଟ୍ ବି ପଲେଇ ଯିବାରଟା ଆଉ ମୁସ୍କିଲର କଥା ହେ ଭକ୍ତମାନଙ୍କର ଲାଗି। 45 ମିନିଟ୍ ପରେ। ବର୍ଷା ହେଇଦେଲା, ଏ ଲୋକମାନେ ଛିନବିନ ହେଇଗଲେ। ଆର୍ ଦେଖି ପାରୁଥିବ ଭିଡ଼ ଦେଖ, ଭାଗବାରକେ ଲୋକମାନେ ଲାଗିଛନ୍, ଯେ ଯେନ୍ ଆଡ଼େ ଭାଗି ପାରଲା। ତ ଯେନ୍ତା ବର୍ଷା ଛାଡ଼ଲା, ସଭେ ପଲଉଥିଲେ, ତ ଆମେ ବି ପଲେଇ ଆସ୍ନୁ ଆଉ ପାହାଡ଼ ଚଢ଼ବାରଟା କ୍ୟାନସେଲ୍ କରିଦେନୁ। କେନ୍ ଯେ କି ଏତେ ବର୍ଷାରେ ଯାଇ ନି ହୁଏ, ବହୁତ ରିସ୍କ ଅଛେ। ତ ଆମେ ପଲେଇ ଆଇଛୁ ହୋଟେଲ ମୈତ୍ରୀ ଇନ୍‌କେ। ଆଉ ପୁରା ମାତାଲ ହେଇଯିବାଟେ। ପୁରା ଯାତ୍ରା ଦେଖିଛନ୍, ଯାତ୍ରା ବାହାରି ଗଲା ଯେ ବର୍ଷା ଥି। ଇଆଡ଼େ ଠିକ୍ ଅଛେ। ତ ଇଟା ଦେଖି ପାରୁଥିବ ବାଲକୋନି, କେନ୍ତା ଚଉକି ପଡ଼ିଛେ ଦେଖ, ଏନ୍ତା ବସବାର୍ ଲାଗି ବନା ହେଇଛେ। ଆଉ ଇଟା ଆମର୍ 3 ନମ୍ବର ରୁମ୍, ଆଉ ଫ୍ରି ୱାଇଫାଇ ଅଛେ। ଦେଖ ଆମର୍ ରୁମ୍ କେନ୍ତା ଅଛେ ଯେ, ଏକ ନମ୍ବର ପୁରା। ଟିଭି LED ଫେଡି ଲାଗିକରି ଏ କ୍ଲାସ୍ ବନେଇଛନ୍, ଡିଲକ୍ସ ରୁମ୍ ବାଗିର୍। ଆଉ ଦେଖ। ବର୍ଷା ଥି ପୁରା ଏକ ନମ୍ବର ପୁରା। ଭିଲେନ୍ ଏନ୍ତା ଦିଶୁଛନ୍ ଦେଖ, ଦାଢ଼ି ମେଛା ଧରି କରି। କାଁ ବୋଲଛ, ଏଇଟା ଆମର ଥବିର ସାର୍ ଆସିଲେ। କାଁ ବୋଲଛ? କେନ୍ତା ଲାଗଲା ଯାତ୍ରା ଦେଖବାରଟା, କେନ୍ତା ଲାଗଲା କହ? ଦେଖ, ଗୋଟେ କଥା କହେମି। ହଁ। ଏନ୍ତା କ୍ୱାର୍ଟର ମାନେ ଟିକେ ମତେ କମ୍ଫର୍ଟେବଲ୍ ନି ଲାଗେ। ମତେ ଏନ୍ତା କ୍ୱାର୍ଟର ମାନେ ଟିକେ କମ୍ଫର୍ଟେବଲ୍ ନି ଲାଗେ, because because? ମୁଇଁ ଏନ୍ତା କ୍ୱାର୍ଟର ମାନକୁ ଟିକେ କଚ୍ କଚ୍ ହେସି। କଚ୍ ହେସି। କିଏ ବୋ? କାଁ ଏତେ ସେ ପିଟୁଛ? ହଁ, ତୁଇ ହେ ଭାଇ। ଖାନା ଆନିଲୁ? ଏ ରେ, ଏକ ନମ୍ବର ରେ, ଏନ୍ତା ଭାଇ ଗୁଟେ ଦରକାର ହୋ, ବିନା କହି କରା ବି ଖାନା ବାନା ପୁଇ ଆନଲା। ଟାଇମ୍ କେତେ ହେଇଛେ? 11:53ରେ ଆମେ ଏଇଟା ଖାନା ଖାଏମା। କାଣା ଅନା ହେଇଛେ ଏଇଟା? ତନ୍ଦୁରୀ ରୁଟି ଅନା ହେଇଛେ ଆଉ ଦାଲ ଫ୍ରାଏ। ଓ। ତ ଦେଖି ପାରୁଥିବ, ଖାନା ଆସିଗଲାନ, ଆମେ ଏଇଛନ୍ ବର୍ତ୍ତମାନ ଖାଇବାର୍କେ ଯାଉଛୁଁ। ଆଉ କାଁ ବୋଲସନ୍, ବଡ଼ଟା ଧନ୍ୟବାଦ ଗୁଟେ ଦେମା। ଫାର୍ଷ୍ଟ ଟାଇମ୍ ଏଇଟା ମୁଇଁ ତନ୍ଦୁରୀ ରୁଟି ଖାଇମି, କେନ୍ତା ନି ଦେଖିଥାଇ। ମୁଇଁ ନାନ୍ ଖାଇଥିନି, କିନ୍ତୁ ତନ୍ଦୁରୀ ରୁଟି ନି ଖାଇଥାଇ। ତାହେଲେ ଏଇଟା ଫାର୍ଷ୍ଟ ଟାଇମ୍ ତନ୍ଦୁରୀ ରୁଟି ଦେଖିନି ମୋର୍ ଲାଇଫ୍ରେ। ଦେଖିଥିମି, ଲେକିନ୍ ଖେଇ ନି ଥାଇ ତ। ତମେ ଖ, କିନ୍ତୁ ମୁଇଁ ଦେଖିକିରି ବି ଜାନି ପାରସି। କାଣା? ତନ୍ଦୁରୀ ହେ ବୋଲି। ଏ ତନ୍ଦୁରୀ ହେ ବୋଲି। ଏ ତନ୍ଦୁରୀ ଭେଜ୍ ହେ କି ନନ୍ ଭେଜ୍ ହେ, ଏଟା ଟିକେ କହ। ତନ୍ଦୁରୀ ଭେଜ୍ ହେ କି ନନ୍ ଭେଜ୍ ହେ? ଭେଜ୍ ହଉ, ନନ୍ ଭେଜ୍ ହଉ, ଆମକୁ ପେଟ୍ ପୁରାବାର ଅଛି। ହେନ୍ତା କେନ୍ତା କହିଦେସ? ବାକି ମୁଇଁ ବହୁତ ଦିନ ଆଗରୁ ମୁଇଁ ଚେଷ୍ଟାଟେ କରିଥିଲି, ସେଟା କମ୍ପ୍ଲିଟ୍ ହେଇଛେ। କାଣା ଚେଷ୍ଟା କରିଥିଲ? ନନ୍ ଭେଜ୍ ମୁଇଁ ଛାଡ଼ି ଦେଇଛେଁ, ଆର୍ ଜୀବନ ଥିବାର ତ କେବେ ନି ଖାଏ। ଏ, big clap, big clap for you. ବହୁତ ଖୁସି। କାଶ, ଇ ଦୁନିଆର ସଭେ ଏନ୍ତା ସୁଧରି ଯେତେ ବେଲେ, ଯେତେ ପଶୁ ପକ୍ଷୀ ଅଛନ୍ ସବୁ ବଞ୍ଚି ଯେତେ। ସୁଧରି ନି ଯାନ୍। କାଁ ହେଲେ ମୁଇଁ କାଁ ହେଲେ ସୁଧରି ଜାନିଛ? କାଁଥିର୍ ଲାଗି? ଅସୁବିଧାଟେ ପଡ଼ଲା ବେଲେ ସୁଧରି ଯାଏ। ତ ଦାଦା ମାନେ, ନାନୀ ମାନେ, ଆମେ ନରସିଂହନାଥ ବୈଶାଖ ମେଲା ଦେଖବାର୍ ଲାଗି ଆସିଥିନୁ, କିନ୍ତୁ ପ୍ରକୃତିର କହର ଦେଖ, ଯେନ୍ ବର୍ଷା ହେଲା କିନି, ସଭେ ଛିନବିନ ହେଇଗଲେ। କିଏ ଇଆଡ଼େ ଗଲା, କିଏ ସିଆଡ଼େ ଗଲା। ଆମେ ତ 45 ମିନିଟ୍ ତ ଲୁକନୁ ଗୁଟେ ଜାଗାରେ, ଆରୁ ଲାଷ୍ଟକେ ସମ୍ଭାଲି ନି ପାରନୁ ଯେ ପଲେଇ ଆସନୁ।